ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ ଆଉ ଜୁହାର। ଆଉ କେନ୍ତା ଅଛ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆମେ ଫିର୍ ବହୁତ ବଢ଼ିଆ ଅଛୁ। ଆଉ ଆପଣମାନଙ୍କର ମୌସମ କେନ୍ତା ଅଛି ବତାବେ? ଆମର ଆଡ଼େ ତ ପୁରା ବହୁତ ଗୁଲଗୁଲଉଛେ, ଖରା ଦଉଛେ, ବହୁତ ଗୁଲଗୁଲଉଛେ ପୁରା। ଆଉ ବତାବେ ଆପଣମାନକେ ମୌସମ କେନ୍ତା ଅଛେ ଯେ। ଆଉ ଆଜକା ଆମେ ରେସିପି ଦେଖମା ଲାଉ ତରକାରୀ, ଯେନ୍ ଚନା ଦାଏଲ ଦେଇକରି ଯେନ୍ ନି କରସନ୍, ସେ ଲାଉ ତରକାରୀ ବନାମା ଆଜକା। ତ ସେ ଲାଉରେ ମିଠା, ମାନେ ସେ ଲାଉର ବର୍ଫି ବନାବା ଲାଗି କହୁଥିଲେ, ତ ନାଇଁ ବନେଇନ। ଦୁଇଥର ହେଲାନ ଲାଉ ଆନଲେ ବନାବ ବନାବ କହୁଛନ୍, ଆଉ କେତେବେଲୁ ମୁଇଁ ନାଇଁ ବନାବା। ତ ଆଉ ଦିନେ କେଭେ ଆନଲେ ବନାମା ଲାଉର ବର୍ଫି, ଭଲ୍ ଲାଗ୍ସି ମୋର୍ ହଜବେଣ୍ଡକେ। ଆଉ ବତାବେ ମୋର୍ ଭିଡ଼ିଓ କେନ୍ତା ଲାଗୁଛେ ଯେ ପ୍ଲିଜ୍। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ମୋର୍ ରେସିପି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ ଟେ କରବେ, ଆଉ ମୋ ଚ୍ୟାନେଲ୍ ଯଦି ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ଆପଣମାନଙ୍କର ସବସ୍କ୍ରାଇବ୍ରେ ମୁଇଁ ଆଗକେ ବଢ଼ି ପାରବି, ଆପଣମାନଙ୍କର ସପୋର୍ଟରେ। ମୋର୍ ଚ୍ୟାନେଲ୍କେ ବୋଲି ନି, ଆପଣମାନେ ଯେନ୍ ଚ୍ୟାନେଲ୍ ଦେଖୁଛନ୍, ଯେନ୍ ଚ୍ୟାନେଲ୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗୁଛେ, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆପଣମାନଙ୍କର ସପୋର୍ଟ ନେଇକରି ହିଁ ଆଗକେ ବଢ଼ି ପାରମୁ ଆମେ ସବୁ ୟୁଟ୍ୟୁବର୍ ମାନେ। ତ ପ୍ଲିଜ୍ ଆପଣମାନଙ୍କୁ ଯେନ୍ ଚ୍ୟାନେଲ୍ରେ ଭିଡ଼ିଓ ଦେଖୁଛନ୍, ଭଲ୍ ଲାଗ୍ବା ବେଲେ ଲାଇକ୍ ଟେ ଆଉ କମେଣ୍ଟ ଟେ ଆଉ ସବସ୍କ୍ରାଇବ୍ ଟେ ସିଓର କରବେ। ତ ଯାଉଁ ଫିର୍ ଦେଖମା। ତ ଇଟା ମୁଇଁ ଲାଉକେ ବାହାର କଲିନ, ଧୁଇ ଦେଇଛେଁ ଆଲୁକେ ଆଉ ଲାଉକେ, ଆଉ ଛାଞ୍ଚି ଦଉଛେଁ ଭଲ୍ କରି। ଦେଖୁନ୍, ଛାଞ୍ଚିକିରି ଇଟା ମୁଇଁ ଛୋଟ୍ ଛୋଟ୍ କରି କାଟି ଦଉଛେଁ, ପୁରା ଚୁନି ଚୁନି କରି ଭଲ୍ କରି କାଟି ଦଉଛେଁ। ତ ଆପଣମାନେ କେନ୍ତା ରାନ୍ଧସନ୍ ଯେ କମେଣ୍ଟ କରି ବତାବେ। ମୋରଟା ଦେଖୁନ୍। ଆଉ ତ ଦେଖୁନ୍, ଇହାଦେ ମୁଇଁ ଦେଇଦେଲିନ ଟିକେ ବାଗିର୍ ତେଲ୍, ଆଉ ଇଥି ଦେଇଦେମା ଟିକେ ବାଗିର୍ ସୁରସୋ। ମାନେ ଇଟା ସୋଜ୍ ଟିକେ ବାଗିର୍ ଭାଜି ଦେମା। ଇହାଦେ ଦେଇଦେଲି ମୁଇଁ ଟିକେ ବାଗିର୍ ସୁରସୋ ଦେଲି। ଆଉ ପିଆଜ ପୁଜି ଇଥି ନାଇଁ ଦେବାର୍, ମସଲା କଷଲା ବେଲେ ଦେମି। ତ ଇଥି ଲାଉକେ ଧୁଇ ଧୁଆକେ ଲଗେଇଦେଲିନ ଇହାଦେ। ଆଉ ଇଟା ଚନା ଦାଏଲ୍ ଯେନ୍ ବତରେଇ ଦେଇଥିଲି, ସେଟାକେ ଦେଇ ଦଉଛେଁ। ଚନା ଦାଏଲ୍ ଦେଇକି ରାନ୍ଧଲେ ଗୁଟେ ବଢ଼ିଆ ଲାଗ୍ସି। ତ ଦେଖୁନ୍, ଇଥି ହଲ୍ଦି ଖାଲି ଦେମା ଆଉ ନୁନ୍ ଟିକେ, ଜଷ୍ଟ ସନ୍ତଲି ଦେମା। ଇଟା ପାଏନ୍ ଯେନ୍ ବାହାରସି ସେଟା ମରିଯିବା ଇଥି ସାଙ୍ଗେକେ। ତ ଇଟା ମୁଇଁ ଭଲ୍ କରି ମିଶେଇ ଦଉଛେଁ। ତ ଆପଣମାନେ କେନ୍ତା ରାନ୍ଧସନ୍ ଯେ ପ୍ଲିଜ୍ କମେଣ୍ଟରେ ବତାବେ। ଦେଖୁନ୍, ଇହାଦେ ସବୁ ମିଶେଇ ଦେଲି ଆଉ ଇଟା ଟିକେ ଢାପି ଦେମା, ସିଝିଯିବା ଇଟା। ଆଉ ପାଏନ୍ଟା ଇଥି ଟିକେ ଯେତ୍କି ଇଏ ହେବାର୍ କଥା ମରିଯିବା। ଦେଖୁନ୍, ଆଉ ମଝି ମଝି ଥି ଘାଣ୍ଟି ଦଉଥିବେ, ଟିକେ ଟିକେ ଉଲ୍ଟେଇ ଦଉଥିବେ, ଭଲ୍ କରି ମିଶେଇ ଦେବେ। ତ ଭଲ୍ କରି ସିଝବା ସବୁଆଡ଼େ। ଆଲୁ ଫିର୍ ଗୁଟେ ଦେଇଛେଁ ଏଥି ମିଡ଼ିୟମ୍ ସାଇଜ୍ର। ଇହାଦେ ମୁଇଁ କଢ଼େଇ ବସାଲିନ ମସଲା କଷବା ଲାଗି। ତ ଏଥି ଦେଇ ଦଉଛେଁ ମୁଇଁ ଟିକେ ବାଗିର୍ ତେଲ୍, ମାନେ 2 ଚାମୁଚ ବାଗିର୍ ତେଲ୍ ହେଇଯିବା। ଆଉ ଏଥି ଦେଇ ଦଉଛେଁ ମୁଇଁ ତେଜ୍ ପତର୍। ସୁରସୋ ନାଇଁ ଦେଇ, ମାନେ ସେତ୍କି ବେଲେ ଲାଉ ସନ୍ତଲା ବେଲେ ଦିଆ ହେଇଛେ, ତ ନାଇଁ ଦେଇ ହେଥିଲାଗି। ଆଉ ଏଥି ଦେଇ ଦଉଛେଁ ମୁଇଁ ଗୁଟେ ପିଆଜ୍, ମାନେ ମିଡ଼ିୟମ୍ ସାଇଜ୍ର ପୁରା ଛୋଟ୍ଟେ ପିଆଜ୍ କାଟି ଦେଇଛେଁ। ଏଇଟା ବ୍ରାଉନ୍ କଲର୍ ହେବା ଯାକର୍ ଭାଜ୍ମା ଟିକେ। ତ ଇହାଦେ ଦେଇ ଦଉଛେଁ ମୁଇଁ ଟିକେ ବାଗିର୍ କଲର୍ ମିର୍ଚା। କଲର୍ ମିର୍ଚା ଦେଲେ ଭଲ୍, ମାନେ ତାର୍ କଲର୍ଟା ଭଲ୍ ଆଏସି। ତ ଏଥି ଦେଇ ଦଉଛେଁ ଟିକେ ବାଗିର୍ ହଲ୍ଦି ମୁଇଁ। ଇହାଦେ 3ରୁ 4 ଚାମୁଚ ମସଲା ଦଉଛେଁ ମୁଇଁ। ତ କ୍ୱାଣ୍ଟିଟି ଜାନିକିରି ଦେବେ ଆପଣମାନେ। 3ରୁ 4 ଚାମୁଚ ମସଲା ଦେଇ ଦଉଛେଁ ମୁଇଁ, ସେଇ ଜିରା ଧନିଆ ମସଲା ଏ। ତ ଏଥି ଟିକେ ଝାଲ୍ ମିର୍ଚା ଦେଇ ଦଉଛେଁ, ପୁରା ବହୁତ ଟିକେ କମ୍, ଛୁଆମାନେ ଖାଏସନ୍ ସେଥିର୍ଲାଗି ଟିକେ ବାଗିର୍ ଦେଲି। ଇହାଦେ ଦେଇ ଦଉଛେଁ ମୁଇଁ ସେ ଏଭରେଷ୍ଟର ଯେନ୍ ତରକାରୀ ମସଲା ଆଏସି, ସେଟା 2 ଚାମୁଚ ଦେଇ ଦଉଛେଁ, ପୁରା ଛୋଟ୍ ଚାମୁଚରେ। ଇହାଦେ ଜିରା ଗୁଣ୍ଡା ଟିକେ ଦେଇ ଦଉଛେଁ। ତ ଅଦା ଲେସୁନ୍ ଠେସିକିରି ଦେଲେ ଫେର୍ ବଢ଼ିଆ ଲାଗ୍ସି ଇଥି। ତ ଅଦା ମୋର୍ ପାଖେ ସରିଯାଇଛେ, ତ ସେଥିର୍ଲାଗି ମୁଇଁ ନାଇଁ ଦେଇ। ଆଉ ଏଥି ଟିକେ ବାଗିର୍ ପାଏନ୍ ଦେଇଦେଲି। ଇଟା ପୁରା ଚାର୍ ଫାଲ୍, ଚାର୍ ଗୁନାରୁ ଖଣେ ଯେନ୍ ଥିସି ଟମାଟର୍, ଖଣେ ଥିଲା ବେଲେ ଦେଇଦେଲି। ଟମାଟର୍ ହେନ୍ତା ହିଁ ଆମେ ଲାଉରେ ନାଇଁ ଦଉଁ, କିନ୍ତୁ ଟିକେ ବାଗିର୍ ଥିଲା ବେଲେ ହେଥିଲାଗି ଦେଇଦେଲି, ପୁରା ଛୋଟ୍ଟେ। ଦେଖୁନ୍, ଆଉ ଲାଉକେ ଇଟା ଆଉ ମୁଇଁ ଟିକେ ଘାଣ୍ଟି ଦଉଛେଁ ଭଲ୍ କରି। ଦେଖୁନ୍, ସିଝିଗଲାନ ପୁରା, ପାଏନ୍ ଇଥି ଦେଇ ନି ଲାଗେ, ପୁରା ବାହାରସି ପାଏନ୍। ତ ଦେଖୁନ୍, ଇଟା ସିଝିଗଲାନ ମୋର୍ ଲାଉଟା ଇହାଦେ ଟିକେ। ତ ମସଲା ହେବାର୍ କେ ଲାଉ ଇଦି ସିଝିଯିବା ସେଥିର୍ଲାଗି। ତ ମୁଇଁ ଦେଖୁନ୍ ଇଟା ବସେଇ ଦେଇଛେଁ, ଭଲ୍ କରି ଘାଣ୍ଟି ଦଉଛେଁ, କଢ଼େଇର୍ ଭାଉଁରେ ପୁରା ଲଗେଇଦେଲିନ ସେ ମସଲା। ଦେଖୁନ୍, ଟିକେ ବାଗିର୍ ପାଏନ୍ ଦେଇଦେଲି, ଇଟା ଲଟକି ଯାଉଥିଲା ବେଲେ। ତ ଦେଖୁନ୍, ମୁଇଁ ଏନ୍ତା ରାନ୍ଧସି, ଆପଣମାନେ କେନ୍ତା ରାନ୍ଧସନ୍ ଯେ କମେଣ୍ଟ କରିକି ବତାବେ ପ୍ଲିଜ୍। ଦେଖୁନ୍, ଲାଉ ମୋର୍ ସିଝିଗଲା ଇହାଦେ। ତ ଇହାଦେ ମସଲା ହେଇଗଲାନ ମୋର୍ ରେଡ଼ି। ଇହାଦେ ଲାଉକେ ଲଗେଇଦେମା, ପୁରା ଲାଉ ଫିର୍ ସିଝିଗଲାନ। ଦେଖୁନ୍, ଇହାଦେ ମୁଇଁ ଲାଉକେ ଲଗେଇ ଦଉଛେଁ। ତ ପହେଲେ ମସଲା କଷିକିରି ହେଲେ ଲାଉକେ ଲଗେଇ ପାରବ ଯେ, ମୁଇଁ ହେନ୍ତା ନାଇଁ କରି। ମୁଇଁ ପହେଲେ ଟିକେ ବାକି ତେଲ୍ ଦେଇକରି ଇଟା ସିଝେଇ ଦେଇଥିଲି। ତ ଦେଖୁନ୍, ମସଲା ସାଙ୍ଗେ ଇଟା ସବୁକେ ମିଶେଇ ଦେମା, ଭଲ୍ କରି ମିକ୍ସ କରିଦେମା। ଭଲ୍ ଲାଗ୍ସି ଇଟା, ଫେର୍ ମସ୍ତ ଲାଗ୍ସି। ତ ଆପଣମାନେ କେନ୍ତା ରାନ୍ଧସନ୍ ଯେ କମେଣ୍ଟ କରିକି ବତାବେ ପ୍ଲିଜ୍। ତ ଦେଖୁନ୍, ଏନ୍ତା କରି ମୁଇଁ ମିଶେଇ ଦଉଛେଁ ଭଲ୍ କରି ସବୁକେ। ଆର୍ ଚନା ଦାଏଲ୍ ଦେଇକି ରାନ୍ଧଲେ ଗୁଟେ ଅଲଗା ଟେଷ୍ଟ ଲାଗ୍ସି ଲାଉର। ତ ଦେଖୁନ୍, ମୋର୍ ଲାଉ ତରକାରୀ ଟିକେ ବାକି ଜଷ୍ଟ ଏଥି ପାଏନ୍ ଦେଇଦେମା। ଭଲ୍ କରି ମସଲାଟା ଭିରବା ସବୁଆଡ଼େ କହିକରି ଟିକେ ବାକି ପାଏନ୍ ଦେଇଦେଲି ମୁଇଁ। 3ରୁ 4 ଚାମୁଚ୍ ହେବା ସେ ପାଏନ୍, ଟିକେ ବାକି ଜଷ୍ଟ ଦେଇଛେଁ। ତ ମସଲାଟା ଭଲ୍ କରି ମିଶବା କହିକରି। ଆଉ ନୁନ୍ ତ ଯେତ୍କି ବେଲେ ଲାଉ ଲଗାଲି ନା ଫାଷ୍ଟ, ହେତ୍କି ବେଲେ ଦେଇଦେଲି, ତ ଟିକେ ବାକି ଜଷ୍ଟ ଦେଇଛେଁ ମସଲା ଲାଗି। ତ ଦେଖିକରି ଦେବେ ନୁନ୍ଟା ସ୍ୱାଦ ଅନୁସାରେ। ତ ଦେଖୁନ୍, ମୋର୍ ଲାଉ ତରକାରୀ ଇହାଦେ ହେଇଗଲାନ ପୁରା, ଗ୍ୟାସ୍ ବନ୍ଦ କଲିନ। ଦେଖୁନ୍, ମୋର୍ ଲାଉ ତରକାରୀ କେନ୍ତା ହେଇଛେ ଯେ। ଆଉ ଭଲ୍ ଫେର୍ ଲାଗୁଥିଲା, ଟେଷ୍ଟ ଲାଗ୍ସି ଏନ୍ତା ରାନ୍ଧଲେ। ତ ପ୍ଲିଜ୍ ଆପଣମାନେ ଫେର୍ ବନେଇ ଦେଖବେ। ଆଉ ଯଦି ବନାସନ୍ ଯେ କେନ୍ତା ବନାସନ୍, କମେଣ୍ଟ କରି ବତାବେ ମତେ। ଲାଉକେ ତ ବହୁତ ପ୍ରକାର ରାନ୍ଧସନ୍। ତ ଦେଖୁନ୍, ମସ୍ତ ଲାଗ୍ସି ଏନ୍ତା ତରକାରୀ। ଛୁଆମାନେ ମୋର୍ ବହୁତ ଟେ ଖାଏସନ୍ ଲାଉ ତରକାରୀ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ହେଲେ ପ୍ଲିଜ୍ ଆପଣମାନଙ୍କୁ ତ ମୋର୍ ଭିଡ଼ିଓର ତଲେ ଯେନ୍ ଲାଇକ୍ ବଟନ୍ ଅଛେ, ସେଟାକେ ଦବେଇ ଦେବେ, ଆଉ ସବସ୍କ୍ରାଇବ୍ ବଟନ୍ ଯେନ୍ ଅଛେ ଲାଲ୍ କଲର୍ର, ସେଟା ଜାକି ଦେବେ। ବେଲ୍ ଆଇକନ୍ ଯେନ୍ ବାହାରବା, ଅଲ୍ରେ ମାରିଦେବେ। ତ ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାସ୍କେ ପଲେଇ ଯିବା। ତ ଦେଖୁନ୍, ମୋର୍ ଭିଡ଼ିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ସପୋର୍ଟ କରବେ ମତେ, ଆଉ ଭଲ୍ ଲାଗଲା ବେଲେ କମେଣ୍ଟ କରବେ, ଆଉ ଖରାପ ଲାଗଲେ ଫିର୍ କମେଣ୍ଟ କରବେ ପ୍ଲିଜ୍। ଆଉ ମୋର୍ ଭିଡ଼ିଓରେ କିଛି ଗଲତି ହଉଛେ ହେଲେ ବତାବେ ପ୍ଲିଜ୍। ରଖୁଛେଁ ତେ, ବାଏ। ଆଉ ଫିର୍ ଦେଖା ହେମା।